ଏ ସାଗର ଭାଇ, ସମ୍ବଲପୁରୀ ବାଜା ଟିକେ ବାଜୁ। ହଉ, ବାଜଲା ଯେ। ହାଇ ସାଙ୍ଗମାନେ, କେନ୍ତା ଅଛନ୍? ମୁଇଁ ଆଶା କରୁଛେଁ ସବୁ ଭଲ୍ ଥିବେ ଆଉ ଖୁସ୍‌ରେ ଥିବେ। ଆଉ ସବକେ ହ୍ୟାପି ପୁଷ୍ପୁନେଇ ଆଉ ହ୍ୟାପି ରିପବ୍ଲିକ୍ ଡେ। ଆଜି ତ ସ୍ପେସିଆଲ ଘରେ ବି ନାସ୍ତା ପାତି ବନିଛେ। ଆଉ ଇଆଡ଼େ ଦେଖମା ଛେରଛେରା, ଦେଖ। ଫ୍ରେଣ୍ଡସ୍, ଦେଖି ପାରୁଥିବ, ଆମର ଗାଁରେ ଛେରଛେରା ମନା ଚାଲିଛେ। ଦେଖ, ହାଇ ଟିକେ ଟିକେ କର, ହାଇ, ହାଇ, ହାଇ କର, ହାଇ। ଇଏ ହାଇ ନାଇଁ। ଦେଖ, ଏନ୍ତା ମନା ଚାଲିଛେ। ଆଉ ଚାଲ, ଘରେ ସ୍ପେସିଆଲ କାଣା ହେଇଛେ ଟିକେ ଦେଖମା, ଆଉ ଆସମା, ହେଲା। ଦେଖୁନ୍, ଇଆଡ଼େ ନନି ଆଉ ଏନ୍ତେ। ହାଇ, ପୁଷ୍ପୁନିର ଜୁହାର ସବକେ। ଆରୁ ଆମେ ଆଜକା ବନେଇଛୁ। ଦେଖ, ସ୍ପେସିଆଲ କାଣା ହେଇଛେ। ଭଜିଆ ଆର୍ ପିଠା। ପିଠା ସାଙ୍ଗେ ଭଜୁଆ। ତ ଦିଅ ମକେ। ଏ ବେଟା। ନାମୁ। ହଁ। ନାଇଁ। ଭଲ୍ ଲାଗୁଛେ। ଆମ ନନି ବି ମୋର୍ ସାଙ୍ଗେ ଖାଉଛେ। ଖା ବେଟା। ନାମ। ସବେ ଏଖା ସାରେ, ସବେ ଏଖା ସାରେ। ଏଇ, ସବେ ଏଖା ସାରେ କହ। ସବେ କହ, ସବେ। ଫ୍ରେଣ୍ଡ, ଫାଇନାଲି ଏବେ ଜୁଆନ ପିଲାମାନେ ମାଗୁଛୁଁ, ଦେଖି ପାରୁଥିବ ଇଆଡ଼େ ସବୁ। ଆଉ ଛେରଛେରା। ଛେରଛେରା ଲାଗି କେନ୍ତା ଲାଗୁଛେ ତମକେ? ପୁରା ଭଲ୍ ଲାଗୁଛେ। ଭଲ୍ ଲାଗୁଛେ କେଁ? ଏତେ ଲୋକ୍ ଅଛେ ଯେ ବେଶୀ ଖୁସି ଲାଗୁଛେ। ଭଲ୍ ଲାଗୁଛେ ନା ହୋ? ତମକେ କେନ୍ତା ଲାଗୁଛେ? ଛେରଛେରା ମାଗୁଛେ। ଛେରଛେରା। ଜୁଆନ ପିଲାମାନେ ମାଗୁଛେ। ଆମକେ ଲାଜ ନି ଲାଗେ। ଇଏ ବୁଆ। ୟାର ଟିକେ ଦିଅ। ଫୁଲ ଦେ। ଠିକ୍ ଅଛି। ଦେଖ, କେତେ ଗୁରା ଲୋକ୍ ଆସୁଛନ୍ ଯେ ଆମେ। କେନ୍ତା ଲାଗୁଛେ ତମକେ? ପୁରା ଭଲ୍, ପୁରା ଭଲ୍। ଛେରଛେରା। କାଣା ମାଗି ଆସିଛ ହୋ? ଛେରଛେରା ମାଗିଛୁ ଯା। ହେ, ଗୋଟେ କୁରଲି କେଁ? ଫ୍ରେଣ୍ଡସ୍, ଫାଇନାଲି ଆକ୍ଚୁଆଲି କନଫ୍ୟୁଜ୍ ହେଇଯାଇଥିବ, ବାଲ୍ କେଁ କାଜେ କାଟି ହେଇଛନ୍ ବୋଲିକରି। ତ ମୋର୍ ଦାଦା ଗୋଟେ ଖରାପ ହେଇଗଲେ, ସେଥିର୍ ଲାଗି ଆକ୍ଚୁଆଲି ବାଲ୍ କାଟି ହେଲି। ଆଉ ସେ ଆଡ଼େ ପିଲାମାନେ ମାଗି କରି ଆସୁଛନ୍। ଆଉ ଚାଲ, ଆଗେ ଚାଲ, ଦେଖମା। ଛେରଛେରା ସେ ବୁଆ ଆମ ନାନୀ। ବୁଆ ଗୋ, ବର୍ଷାକେ ଥରେ ତ ଡେଲି ଆସି। ଏ ବୁଆ କେନ୍ତା କହୁଛ? ଡେଲି ନାଇଁ ଆସୁ ବୁଆ। ସାଇଡ୍ ଉଠ। ଦେ ରେ ମାମୁ, ଫୁଲ ଦେ। ହେ ବୁଆ ଗୋ। ଡାଲି ଦିଅ ନା, ଛିଟିଆ ଟିକେ ଡାଲି ଦିଅ ନା। ମାମୁ। ଦେଖ, ଆମର୍ ବାତ୍ ଦୁଆରେ କେତେ ଲୋକ୍ ଅଛନ୍ ଯେ, ଦେଖି ପାରୁଥିବ। ଆଉ ଇଆଡ଼େ ମ୍ୟାଡମ୍ ଦେବେ ଧାନ୍। ଆମ ପିଲାନି ଦେଖି ଯାଇଛେ ଏଇଠି। ଫ୍ରେଣ୍ଡସ୍, ଫାଇନାଲି କଲେକ୍ସନ୍ ତ କରି ସାରନୁ, ତ ଦେଖ କେତେ ପ୍ୟାକେଟ୍ ହେଇଛେ ଯେ। ଦେଖ, ଇଆଡ଼େ ପାଞ୍ଚ ପ୍ୟାକେଟ୍। ଏ, ହେଟା ହେତି ନି, ହେ ଫାଟିଛି। ପୁରାକେ ଚେଞ୍ଜ କରବା ପଡବା। ପାଞ୍ଚ ପ୍ୟାକେଟ୍ ହେଇଛେ, ଆଉ ଇନ ପିଲାମାନେ ସବୁ ଅଛନ୍। ତ ଏବେକା ଭୋଜି କରି ଯିମା, ଆଉ କେନ୍ତା କାଣା କରମୁ ସବୁ କିଛି ଦେଖାମୁ, ଚାଲ ଭିଡ଼ିଓ। ଫ୍ରେଣ୍ଡସ୍, ଫାଇନାଲି କଲେକ୍ସନ୍ ସବୁ କିଛି ସରଲା, ଆଉ ଏବେକା ଭୋଜି କରି ଆସିଛୁଁ। ଆଉ ଦେଖିଥିବ, ଇଆଡ଼େ ରୋଷେଇ ଚାଲିଛେ। ଦେଖ, କେନ୍ଟା ପାପଡ଼? ଆଉ ଇନ ସ୍ପେସିଆଲ ମାଂସ ଦେଖି ପାରୁଥିବ, ଇନ ବନଉଛନ୍ ପାର୍ଟନର ଗୁଟେ। ଆଉ ଆକ୍ଚୁଆଲି ସ୍ପେସିଆଲ 5 କେଜି ପୁରା ମାଂସ ବନୁଛେ। ଆଉ ସେଆଡ଼େ ଚାଲିଛେ ପାର୍ଟି, ପାର୍ଟି ଚାଲିଛେ ସିଆଡ଼େ, ତ ନାଇଁ ଦେଖା ନା ସିଆଡ଼େ। ଇଆଡ଼େ ଦେଖ ମାଂସ। ଦେଖ, ଚୁଲ୍ହିରେ ବନୁଛେ। ଆଉ ଇଆଡ଼େ ଖାନା ପିନା ପୁରା ରେଡି ହେଇ ସାରିଲାନ। ଏଇଟା ଖାନା ଦେଖି ପାରୁଥିବ। ରେଡି ହେଇସାରଲାନ। ଆଉ ଚାଲ ଖାନା ଖାଏମା, ତ ଖାନା ଖାଏମା ବେଲେ ଦେଖାମା ଚାଲ। ଫ୍ରେଣ୍ଡସ୍, ଦେଖିପାରୁଥିବ ଇଆଡ଼େ ମାନେ ବି ସାଧା ଡ୍ରିଙ୍କ କରୁଛନ୍ ବେଲେ ସ୍ପ୍ରାଇଟ୍ ପିଉଛନ୍। ଦେଖ ଓ ଦେଖ, କେନ୍ତା ଲାଗୁଛେ ତମକେ ସାଧା? ହାଁ? ଭଲ୍ ଲାଗୁଛେ। କେନ୍ତା ଲାଗୁଛେ ତମକେ? କେନ୍ତା ଲାଗୁଛେ? ଲାଜି ଯାଇଛନ୍ ଦେଖ ଭାଇ ଗୁଟେ। ଭଲ୍ ଲାଗୁଛେ ନା? ଭଲ୍ ଲାଗୁଛେ। ତ ସ୍ପ୍ରାଇଟ୍ ତାକର୍ ବେଲେ ଚାର୍ ଜଣ ସ୍ପ୍ରାଇଟ୍ ପାର୍ଟି। ଆଉ ସେ ଆଡ଼େ ତ ଡ୍ରିଙ୍କ ଚାଲିଛେ, ଯେ ହେଟା ନାଇଁ ଦେଖା ହୁନା, ସରି। ଦେଖ। ତ ଚାଲ ଆର୍ ଟିକେ ମାଂସ ଦେଖି ଦେଖମା କେନ୍ତା ଦିଶୁଛେ ଯେ। ଦେଖ। ଏଇଟା ପୁରା ଫାଇନାଲରେ ଲଗା ହେବା ଚିକେନ ମସଲା। ଏଇଟା ଫାଡ଼ି କରି ରଖା ହେଇଛେ, ଦେଖି ପାରୁଥିବ। ଏଇଟା ଏଭରେଷ୍ଟ ଚିକେନ ମସଲା। ଆଉ ଇଆଡ଼େ ବନୁଛେ ଇହେ। ଫ୍ରେଣ୍ଡସ୍, ଫାଇନାଲ ଦେଖି ପାରୁଥିବ, ଏବେକା ଖାନା ଖାଉଛନ୍। କେନ୍ତା, ଟେଷ୍ଟ ହେଇଛେ କି ନି? ଟେଷ୍ଟ ହେଇଛେ। ୱାଗୋ ମୁଡ଼ଗାଜି କରି। ଏ ବାଟକେ କାଢ଼ା ହେଇଛେ ସବୁ। ସେ ଆଡ଼େ ଡ୍ରିଙ୍କ ଚାଲିଛେ, ଆଉ ଆସବେ ଆଉ। ଆଉ ମୋରଟା ଦେଖ, ସ୍ପେସିଆଲ। ଏକ ନମ୍ବର ଅଛେ। ଫ୍ରେଣ୍ଡସ୍, ଫାଇନାଲି ଭୁଜି ଭୁଜା ତ ସବୁ କିଛି ସରଲା। ଏବେକା ମ୍ୟାଚ୍ ଗୁଟେ ଦେଖି ଆସିଥିନୁ, ତ ଫାଇନାଲ ମ୍ୟାଚ୍ ଥିଲା। ତ ଇଆଡ଼େ ଟିକେ ନଜାରା ଦେଖି ଦିଅ, ଟିକେ ନଜାରା ଦେଖିଦିଅ। ତ ବେଶୀ ଭିଡ଼ ଥିଲା, ଆଉ ଏବେ ୱିନ୍ ତ ହେଇ ସାରିଛନ୍। ଆଉ ଆକ୍ଚୁଆଲି ନେକ୍ସଟ ଭିଡ଼ିଓ ନ ଦେଖମା, ତେବେ ତକ୍।